ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍, ସମସ୍ତଙ୍କୁ ମୋର ଜୁହାର, ଜୟ ମା ସମଲେଇ। ମତେ ହଁସ ନାଇଁ ଲାଗି, ଦେଖ କେତେ ଗୁଡ଼ା ହଁସ। ଅବସ୍ଥା ଗଲେ ଫିର୍ ତାର୍ ଆଇ ଗୁଏଲ୍ ଦେବେ ମତେ, ନା ପଛୁ ଖେଦି ନାଇଁ ପାରୁଛି ବୋଲିକରି। ତ welcome back to my new vlog। ଆଉ ଯେନ୍ ମାନେ ବି ପହଲା କରି ମୋର୍ ଚ୍ୟାନେଲ୍ରେ ଭିଜିଟ୍ କରୁଛନ୍ ଆଉ ଦେଖୁଛନ୍ କି ଆଗରୁ ବି ଦେଖୁଛନ୍, ଯଦି ସବସ୍କ୍ରାଇବ୍ ନାଇଁ କରବା ତ ପ୍ଲିଜ୍ ସେ ଜାଗାରେ ସବସ୍କ୍ରାଇବ୍ କରିଦିଅନ୍, ବିଲକୁଲ ମୁଫ୍ତ, ମୁଫ୍ତ, ମୁଫ୍ତରେ ହେସି। ତ ଇଛନ୍ ଗୁଟେ ଭିଡ଼ିଓ ମୁଇଁ ଷ୍ଟାର୍ଟ କରୁଛେଁ। ଭିଡ଼ିଓ ଷ୍ଟାର୍ଟ କରବାର୍ କାରଣ ଇଟା ଯେ ଆମେ ଗୁଟେ ଗାଁ ଯାଉଛୁଁ ବାହାଘର୍। ତ ମୁଇଁ ଭାବଲି ବାହାଘର୍ ହଉଛେ ଆରୁ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର୍ ନାଇଁ କରମି, ଦିନେ ବି ଗୋଡ଼ ଆମର୍ ଘରେ ନାଇଁ ନା। ଆଜି ଇନକେ, ହେନକେ, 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 ଏନ୍ତା ବୁଲଲେ ପଇସା ଥୋଡ଼ି ରହେବା। लेकिन जाना भी तो पड़ता है ना, କହ, ନାଇଁ ଯିବ କେଁ କହ? ତ ବିହାଘର୍ ସିଜନ୍, ବିହାଘର୍ ମନ୍ଥି ତ ଯିବ ଏଖା, ଯାଇଥିଲେ ତ ଲୋକ୍ ନିଜର୍ ଦିନେ ବି ଆସ୍ବେ। ତ ଏବେକା ଯିମା ଆମେ ଆମର୍ ଡୁଙ୍ଗର୍ ସିଆଡ଼େ ଏଖା, କିଜାନି ରାତି ପଲେଇ ଆସ୍ମୁ କି କେନ୍ତା କର୍ମୁ, ମୁଇଁ ନାଇଁ କହିପାରେ, ଆଇ ଅନିଶ୍ଚିତ କେନେ ନୁନା। ତ ମୁଇଁ ଜଲ୍ଦି ସେ ବାହାରିସି, ତାପରେ ଆପଣମାନଙ୍କର ସାଙ୍ଗେ କଥା ହେମି, କାରଣ ସେଟା ଆକ୍ଚୁଆଲି ମୋର୍ ଭାଇ ଗୁଟେର ଶ୍ୱଶୁର ଘରେ, ତ ସେଥିର୍ଲାଗି ଯିବାକେ ପଡୁଛି। ତ ଏବେକା ଯିମା, ବାହାରିମା ଜଲ୍ଦି କରି। ମୁଁ ମୁହାଁ ଧୋଇସି, ମୁଇଁ ଅଲରେଡ଼ି ଅଧା କୁରି ହେଇ ସାରିଛେଁ, ଦେଖିପାରୁଥିବେ। ବିନା ସିନ୍ଦୁରେ କେନ୍ତା ଦିଶୁଛେ ମୁଇଁ କହି ନାଇଁ ପାରେ, କାରଣ ମତେ ବି ମୋବାଇଲ୍ ସ୍କ୍ରିନ୍ ନାଇଁ ଦିଶବାର୍, ଯେନ୍ ଇଟାର୍ ଲାଗି, ସୂର୍ଯ୍ୟ କିରଣ ଲାଗି। ତ ଜଲ୍ଦି ସେ ମୁଇଁ ବାହାରିସି। ସବସ୍କ୍ରାଇବ୍, ଲାଇକ୍ ଆଉ କମେଣ୍ଟ ବକ୍ସ ଅପ୍ ନାଇଁ ହେଇଥିଲେ କମେଣ୍ଟ କରି କରି ଜରୁର ସେ ଜଣାବେ, ଆପଣମାନଙ୍କୁ ଭଲ ପାଇବା। ପ୍ରଜାପତିଟେ ବସିଥିଲା, ଆପଣମାନେ ଦେଖିଲେ। ପାଖେ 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 କିନ୍ତୁ ଥିସି ରହ। ଯେନ୍ ଫୁଲ୍ ମାନେ ନାଇଁ କେଁ, ଫୁଲ୍ ମାନଙ୍କର୍ ଲାଗି ଏଖା ଚେରେ ମାନେ ପ୍ରଜାପତି ମାନେ ସବୁବେଲେ ବସିଥିସନ୍। ଜଲ୍ଦି ସେ ଜଲ୍ଦି ମୁଇଁ ବାହାରିସି, ଆଉ ତାପରେ ଆପଣମାନଙ୍କ ସାଙ୍ଗେ କଥା ହଉଛେଁ। ଗୋଟେ ନୂଆ ଗାଁ, ନୂଆ ଲୋକ୍, ବାହା ନାଇଁ ହେବାର୍ ତାଲି ବୋଲେ ତ ବାହା ହେବେ। ତ ଏଇଟା ତାଙ୍କର୍ ବଡ଼ ବହେନ୍କେ ବିହା କରୁଛନ୍, ତ ଆମେ ବି ଯିମା ଏବେ। ତ ଜଲ୍ଦି ସେ ରେଡ଼ି ହେସି, ତାପରେ ମୁଇଁ ଆପଣମାନଙ୍କ ସାଙ୍ଗେ କଥା ହଉଛେଁ ଫ୍ରେଶ୍ ହେଇକରି, ମୁହଁ ଧୋଇକରି। କାରଣ ସମ୍ବଲପୁରୀ ଶାଢ଼ୀ ଟ୍ରେଣ୍ଡରେ ଅଛେ, ତ ମୁଇଁ ଦୁଇଟା ସମ୍ବଲପୁରୀ ବାହାର କରିଛେଁ, କେନ୍ଟା ପିନ୍ଧମି, ଇଟା ପିନ୍ଧମି କି ଇଟା ପିନ୍ଧମି, ଇଟା ପିନ୍ଧମି, କନଫ୍ୟୁଜନ୍ ବହୁତ। ତ କାଲକେ ଯଦି ଆମେ କନିଆ ପହଞ୍ଚି ଯିମୁ ବେଲେ ରେଡ୍ ବାଲା ପିନ୍ଧମି କି କେନ୍ଟା ପିନ୍ଧମି କହ? ତ ମୁଇଁ ସଟ୍ଟାପଟ୍କେ କାଲକେ ପିନ୍ଧମି, ଆରୁ ଯେନ୍ ରାଇଟ୍ ହାତରେ ଅଛି ଯେନ୍ଟା ନାଇଁ କେଁ, ତ ହେଟାକେ ମୁଇଁ ପିନ୍ଧମି ଆଜିକା। ତ ବରଯାତ୍ରୀ ଆସ୍ବା ଆଜି, ତ କାଲକେ ଯଦି କନିଆ ନି ପହଞ୍ଚାଲେ ମୁଇଁ ପୁରା ବହୁତ କନଫ୍ୟୁଜନ୍ ଏନ୍ତା। ତ ଦେଖୁଁ କେନ୍ଟା ଗୋଟେ ପିନ୍ଧସି ଆର୍ ବାହାରିସି। ତ ଭାବି ବୁଆ କରି 1 ଘଣ୍ଟା ବସିକରି, ତ ତାପରେ ଯାଇକରି ମୁଇଁ କଥା ହଉଛେଁ। ତ ଇଟା ପିନ୍ଧମି, ଇଟା ପିନ୍ଧମି, କେନ୍ଟା ପିନ୍ଧମି, ଯେନ୍ଟା ବି ପିନ୍ଧସି ଆରୁ। ତ ଫାଇନାଲି ଇଟା ମୁଇଁ ପିନ୍ଧି ପକାଲି, କାରଣ କାଲକେ ଯଦି କନିଆ ନି ପହଞ୍ଚାମୁ ବେଲେ ସେଟା ପିନ୍ଧିକ ଯିମି ବୋଲିକରି। ଲେକିନ୍ ଇଟାର ପଲ୍ଲୁ ଟିକେ ଛୋଟ୍ ହେଇଯାଉଛେ ମତେ ଶାଢ଼ୀ, ତ ପଲ୍ଲୁ ବହୁତ ଛୋଟ୍ ହଉଛେ, ତ ମତେ ଟିକେ ଭଲ୍ ନାଇଁ ଲାଗବାର୍। ଆର୍ ଟିକେ ଡେଙ୍ଗ୍ ହେବାର୍ କଥା ବୋଲିକରି ଟିକେ ଲାଗ୍ସି ଆରୁ। ତ ସମ୍ବଲପୁରୀ ଶାଢ଼ୀ ଛୋଟ୍ ଏକା ହେସି କେଁ? ମୋର୍ ସେ ଶାଢ଼ୀ ତ ବହୁତ ଲମ୍ବା ଅଛି, ଲେକିନ୍ ଇଟା ହେଇଥିତା ଲମ୍ବା, ବାକି ଇଟାର ବ୍ଲାଉଜ୍ ଲାଗି କାଟଲି। ହଁ? ଖୋପା ଶାଗ। ହଁ, ଖୋପା ଶାଗ ଦେମା। ଥଣ୍ଡା ଦେ। ହଁ? ଥଣ୍ଡା। ଥଣ୍ଡା। ତୁଇ ଘିନି ଆନବା, ପିଇବୁ ନା? ଦେଖସି। ମୁଇଁ ବଡ଼ ଥଣ୍ଡା ଆନି ଦେଖେ। ଆର୍ ନାନୀ ଖୋପା ଶାଗ ଦେଖ, ଗୋଟେ, ଦୁଇଟା। କେନ୍ ହେଲା କାନ୍ଦୁଥିଲୁ ଅଂଶୀ ତୁଇ? କେନିକେ ଯାଉଛୁଁ ଯେ? ହେ ରେ, ଚୁଡ଼ି ମୋର୍ କେନ୍ତା ହେଇଗଲା ଦେଖ। ପଡ଼ିଗଲା ଯେ ହିଟି ଗଲା ପୁରା। ଏକ, ଦୁଇଟା ପଇସା। ଧର, ଧର, ମୁଇଁ ଦେଉଛି ନା। ପୁରା ଫାଟିଗଲା। ଆର୍ ଦୁଇଟା। ହେଟା ନି, ହେଟା ନି, ଧର। ହଁ। ହେ ଫ୍ରିଜ୍ କେ କେନ୍ ହେଲା ମେଲା କଲୁ? ଏ ମାଇ, ମାଇ, ଫିର୍ ଦେ, ମା, ଫିର୍ ଦେ। ମୋର୍ ଧନା ଖୁବ୍ ପଇସା ଦେଇଛେଁ। ଟିଟଲାଗଡ଼ କେନ୍ ଯାଇଥିଲା ଅଂଶିକା? ଆର୍ ପ୍ରହରୀ ଦେଖି କାଲି କେନ୍ ଯାଇଥିଲା ତୋର୍ ଦେବତା? ଓହୋ। ଏ ମା, ଏ ମା। ତର ପାର୍ ଦିଲେ କେନେ କର୍। ତୁକଡ଼ା ତୁକଡ଼ା ହେଇଯିବା। ଯେବେ ବି ତ ଦେଲି। ଚାଲନ୍ ଫେର୍ ଜଲ୍ଦି ସେ ମୁଇଁ ରେଡ଼ି ହେଇଯାଏସିଁ, କାରଣ ମୋର୍ ରେଡ଼ି ହେବାଟା ଏଖା କିନି 10 ଘଣ୍ଟା ଲାଗ୍ସି, ବହୁତ ଟାଇମ୍ ନେସି ମୁଇଁ ରେଡ଼ି ହେବାର୍ ଲାଗି। କାହିଁ ଯଦି ଯିମି ବେଲେ କିନି ଭଲ୍ସେ ଟିକେ କୁରି ରାପି ହେଇକରି ଯାଏସିଁ କିନି। ବାହାଘର୍ ତ ସେଥିର୍ ଲାଗି ଫେର୍ ସନ୍ଧ୍ୟାରେ ବରଯାତ୍ରୀ ଆସ୍ବା ରାତି, ତ ଏବେରୁ ହିଁ ମେକଅପ୍ ନେଇକରି ଯିମି, କାରଣ ଏବେ ସନ୍ଧ୍ୟା ହେଲା ନା, ଫେର୍ ଥରେ ମୁହଁ ଧୁଇ କରି ହେନା, ଫେର୍ ଥରେ ପାଉଡ଼ର କ୍ରିମ୍ ଘସି ହେମି, ତ ହେଥିର୍ ଲାଗି କିନି ମୁଇଁ ଭଲ୍ସେ ଏଖା ରେଡ଼ି ହେସିଁ। ତ ମୁଇଁ ଗୋଲ୍ଡର ନାଇଁ ପିନ୍ଧେନା, ଇଟା ଯେନ୍ ଅନଲାଇନ୍ ମଗେଇଥିନି ହେଟା ଏଖା ପିନ୍ଧିମି। ତ ବସ୍ ସେଟା ଥିଲା କଥା। ଆରୁ ଇଟା ମାନେ ସେଟ୍ ଏଖା, ତ ରାତି ଯଦି ଆମେ ଆସ୍ମୁ ଫିର୍ ଗ୍ୟାରେଣ୍ଟିଟା ଏକା ପିନ୍ଧିସି, ଜଙ୍ଗଲ୍ ରାସ୍ତା କିନି, ତ ରାତି କେତେବେଲ୍ ହେବା କେତେବେଲ୍ ନାଇଁ କେନ୍ ଦେଖିଛେ। ତ ଗୋଲ୍ଡର ମୁଇଁ ହେଥିର୍ ଲାଗି ନାଇଁ ପିନ୍ଧି। ଆଜକାଲ୍ ଖଣେ ଗୋଲ୍ଡ ପିନ୍ଧିଲେ ବି ଲୋକ୍ ଲୁଟି କରି ନେଇଯିବେ, କିଛି ଗ୍ୟାରେଣ୍ଟି ନାଇଁ ସେ। ପୁରା ଜଙ୍ଗଲ୍, ଆପଣମାନେ ଭିଡିଓକେ ଦେଖନ୍, ଦେଖାମି ଆପଣମାନଙ୍କୁ ମୁଇଁ ଜଙ୍ଗଲ୍ ପୁରା କେନ୍ତା ଅଛି ଯେ। ପୁରା ମାନେ ଡଙ୍ଗର୍ ଭିତରେ, ଦୁଇଟା ଡଙ୍ଗର୍ ମଝି ଯିବାକେ ପଡ଼୍ସି କିନି, ତ ରାସ୍ତା କେନ୍ତା ଅଛି ସେଟା ବି ଦେଖାମି। ତ କଣ୍ଟିନ୍ୟୁ ରହେବେ। ଆରୁ ମୁଇଁ ଜଲ୍ଦି ସେ କୁରି ହେଇ ପକାସି। ଦୁଇ ସାଇଡ଼୍ରୁ ବେନି କରିଛେଁ ଆଜି, ଆରୁ ମଝିନା ସେ ଯେନ୍ କ୍ଲେଚର୍ ଗୁଟେ ଲଗାମି, ତ ବସ୍ ମୋର୍ ହେୟାର୍ ଷ୍ଟାଇଲ୍ କମ୍ପ୍ଲିଟ୍। ଆରୁ ଲେକିନ୍ ଏନ୍ତା କରି ପରେ କୁରି ହେଲେ ମୁଇଁ ଭଲ୍ ନାଇଁ ଦିଶେ। ଆମର୍ ବେଙ୍ଗଟି ହେନ୍ତା ବୋଲିଥିଲେ, ତମେ ଏନ୍ତା କୁରିଛ ଯେ ଭଲ୍ ନାଇଁ ଦିଶବାର୍ ବୋଲିକରି। ତ ସବୁଦିନ୍ ମୁଇଁ ହେନ୍ତା ଏକା କୁରି ହେସି। ତ କାହିଁ ଯଦି ଟିକେ ଯିମି ବେଲେ ଟିକେ ଭଲ୍ସେ ରେଡି ଫେଡି ହେଇକରି ସାମ୍ନା ବାଟେ ବାଲ୍ ଟିକେ ବାହାର୍ କରିଦେନି। ତାପରେ ଏବେ ସିନ୍ଦୁର୍ ଟିକେ ଭରି ପକାସି, ମାଙ୍ଗ ଭର୍ତ୍ତି ପୁରା ଇ ମୁଡ଼ସାନୁ ସେ ମୁଡ଼ସା ତକ୍। କାରଣ କିନି ମତେ ଭଲ୍ ଲାଗ୍ସି ବଲ ତ। ଏନ୍ତା ଦେଖ, ବାଲ୍ ଝଡ଼ସି ମୁଇଁ ଜାନିଛେଁ, ମତେ ଖୁଜାସି, ସୁଟ୍ ବି ନାଇଁ କରେ ମୁଇଁ ଜାନିଛେଁ, ଲେକିନ୍ ନା ମଝି ମାଙ୍ଗ କରିକିରି ଯଦି ବିହା ବରପନ୍ ହେଲେ କିନି ମତେ ଲଗାବାକେ ବହୁତ୍ ଭଲ୍ ଲାଗ୍ସି, ତ ହେଥିର୍ ଲାଗି କିନି ମୁଇଁ ଲଗାସି ବଲ ତ। ତ ଯଦି ସମ୍ବଲପୁରୀ ଶାଢ଼ୀ ନାଇଁ ପିନ୍ଧବା, ଆଜକାଲ୍ ଟ୍ରେଣ୍ଡରେ ଅଛି ଜାନିଛ, ସମ୍ବଲପୁରୀ ଶାଢ଼ୀ କିନି ସବୁ ଜାଗାରେ, ମାନେ କେନ୍ କେତେ ହଜାର ପିନ୍ଧିଛେ ନାଇଁ କାଏଁ, ଇ ଜିନିଷ୍ ଉପରେ ଲୋକର୍ ଧ୍ୟାନ୍ ଯାଏସି। ଯାହା ବି ଦେଖ, ଯାହିଁ ବି ଯ, ଆମେ ହେଦିନ ପ୍ରହରୀ ଦେଖି ଯାଇଥିନୁ ଯେ ହେନ ବି ଏକ୍ ସେ ଏକ୍, ମାନେ କେନ୍ କାଣା କେନ୍ତା ପ୍ରକାରର ପିନ୍ଧିଥିଲା, ମାନେ କହନି ନା। ତ ସମସ୍ତେ ମାନେ ଏକ୍ ସେ ଏକ୍ ଜାନିଛ। ଆଜକାଲ୍ ଗୁଟେ ଟ୍ରେଣ୍ଡ ଅଛି, ଗୁଟେ ଷ୍ଟାଟସ୍ ବନିଯାଇଛେ ସମ୍ବଲପୁରୀ ଶାଢ଼ୀର। ମତେ ଭଲ୍ ନାଇଁ ଲାଗୁଥାଇ, ଲେକିନ୍ ଗୁଟେ ଜାନିଛନ୍ କିନି, ଷ୍ଟାଟସ୍ ଦେଖିକରି ଟିକେ ମନ୍ ସବକର୍ ଫିସଲିସି। ତ ଏକ୍ଚୁଆଲି ଇଟା ବହୁତ୍ ରେଟ୍ ନେସି କିନି ସମ୍ବଲପୁରୀ ଶାଢ଼ୀ, ତ ହେଥିର୍ ଲାଗି ମତେ ଟିକେ ଖାସ୍ ଭଲ୍ ନାଇଁ ଲାଗୁଥାଇ। ସୁତି ଶାଢ଼ୀ ବାଇ ତ ଏ, ଆର୍ ହେଟା ଆର୍ କେତେ ଗୁଟେ ଖୁବ୍ କରେ ମୁଇଁ। ଲେକିନ୍ ଏବେ ଫେନ୍ସି ଶାଢ଼ୀ ହେତେ ନାଇଁ ପିନ୍ଧବାର୍ ନା, ବାଇଚାନ୍ସ ଗୁଟେ ଅଧେ ଫେନ୍ସି ଶାଢ଼ୀ ପିନ୍ଧସନ୍ ଯାହିଁକି ଗଲେ ବି। ଆରୁ ସମ୍ବଲପୁରୀ ଶାଢ଼ୀ ପ୍ରାୟ ଲୋକ୍ ଖାଲି ପିନ୍ଧସନ୍। ତ ମୁଇଁ କିନି ପାଉଡର୍ କ୍ରିମ୍ ଘଷି ହେବାର୍ ପାସରି ଯାଇଥିନି, ସିନ୍ଦୁର୍ ଲଗେଇ ପକାନି, ଲିପଷ୍ଟିକ୍ ଲଗେଇ ପକାନି, ଲେକିନ୍ ମୁଇଁ ପାଉଡର୍ କ୍ରିମ୍ ଘଷି ହେବାର୍ ପାସରି ଯାଇଥିନି। ତାପରେ ମତେ କାଣା ଗୁଟେ ଉନା ଉନା ଲାଗୁଛେ କା ମୋର୍ ଚେହେରାତି ବେନି। ତ ଦେଖିଲି ଯେ ଇସ୍, ମୁଇଁ ତ ପାଉଡର୍ କ୍ରିମ୍ ହିଁ ନାଇଁ ଲଗାବାର୍। ତ ଝାଲ୍ ଯେତେ ବତରେ ଦଉଛେ ଯେ କାଣା କହେମି, ଝାଲ୍ର ମାନେ ହିସାବ୍ ନାଇଁ ନା। ସେ ଝାଲ୍ ଯେତେ ବତରେ ବାହାରୁଛେ ଯେ ସବୁ ମାଖଲାଟା ତ ଫେର୍ ଧୁଇ ହେଇଯିବା ଏନ୍ତା ଲାଗୁଛେ। ତାପରେ ପୁଛିଦେନି, ଫେର୍ ପାଉଡର୍ ଟିକେ ଘଷି ହେଇଦେନି, ହାତେ ନା ସବୁ ମୁଇଁ ଘଷା ଘୁଷି ସାରିଦେଲି। ଆର୍ ଦେବ୍ ବି ଆସିଥିଲେ ନା, ସେମାନେ ବି ପାଲ୍ଟୁଥିଲେ, ଚେଞ୍ଜ କରୁଥିଲେ। ତ ପୁଅ ପିଲାମାନକର୍ ମଜା ଏ, ଗୁଟେ ଥରେ ହେଇଯାଏସି, ମାନେ ସେମାନେ ପାଉଡର୍ କି କ୍ରିମ୍ ଟିକେ ଘଷି ଦେଲେ ମୁହଁ ଟିକେ ଖଲଖଲେ ଦେଇକରି, ଆମେ ଯେ ପାଉଡର୍ରେ ମୁହଁ ଧୁଇମୁ, ଏଇ ସରି ସରି, ସାବୁନ୍ରେ ମୁହଁ ଧୁଇମୁ, ପାଉଡର୍ ଘଷି ହେମୁ, କ୍ରିମ୍ ଘଷି ହେମୁ, ଟଚ୍ ଅପ୍ କରମୁ, ମେକଅପ୍ କରମୁ, ଓଃ, କେତେ କଥା ରେ ବୁଆ କହନି ନା। ଲେକିନ୍ ପିଲାମାନେ ଫେର୍ ବି ଭଲ୍ ଦିଶସନ୍ ନି। କିଛି ନାଇଁ ଲଗେଇଥନ୍ ଫେର୍ ବି ଭଲ୍ ଦିଶସନ୍, ଆର୍ ଲଗେଇଥିଲେ ତ ଛି, ଭଲ୍ ନାଇଁ ଦିଶସନ୍। ମତେ ତ ଭଲ୍ ନାଇଁ ଲାଗେ ଯଦି ଅଧିକା ଯଦି ପାଉଡର୍ ଫାଉଡର୍ ଏନ୍ତା ଘଷା ଘୁଷି ନାଇଁ କେଁ, ପୁରା ହ୍ୱାଇଟ୍ ଦିଶଲା ବାଗି, ଟୁକି ଲୋକର୍ ବାଗି ନାଇଁ କେଁ, ତ ମତେ ତ ଭଲ୍ ନାଇଁ ଲାଗେ। ମୋର୍ ନିଜର୍ ଏକ୍ସପିରିଏନ୍ସରୁ କହୁଛେଁ, ମତେ ଭଲ୍ ନାଇଁ ଲାଗେ। ପିଲାମାନେ ଯେନ୍ତା ଯେତେ ସିମ୍ପଲ୍ ଥିବେ କିନି ମତେ ହେତେ ଭଲ୍ ଲାଗ୍ସି। ତ ବସ୍ ସେଟା ଥିଲା କଥା। ଆରୁ ଅଂଶିକା ଇନ ନାଇଁ ଯାଏ ନା, ତ ଅଂଶିକା କିନି 5 ଟଙ୍କାରେ ମାନିଗଲା, ଲେକିନ୍ ମୋର୍ ଆୟୁ ନାଇଁ ମାନେ, କାରଣ ସେ ଭାବସି ଯେ କି ନା ବାପା ମା ଯଦି କାହିଁ ଯାଉଛନ୍ ବେଲେ ସେମାନେ କିନି ବସ୍ ଖାଲି ମଉଜ୍ ମସ୍ତି କରବାର୍ ଲାଗି ଯାଉଛନ୍ ଆର୍ କିଛି ନାଇଁ ବୋଲିକରି। ତ ସେଥିର୍ ଲାଗି କିନି ମତେ ଟିକେ ରାଗ୍ ଲାଗ୍ସି। ତତେ ଖାଲି ଗାଁ ବୁଲବାର୍ ଦିନ୍ ଅଛେ, ତୋର୍ ପଢ଼ାପୁଢ଼ି ସାରା ତୁଇ ଗାଁ ବୁଲୁଥିବୁ ନା ବୋଲସି ମୁଇଁ। ତ ବହୁତ୍ ଟାଇମ୍ ହେଇଗଲା, ରେଡି ଜଲ୍ଦି ହେଇକରି ବାହାରିସି ମୁଇଁ, ତାପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେ। ବାକି କେନ୍ତା ଦିଶୁଛେଁ କମେଣ୍ଟ କରି କରି ଜରୁର୍ ସେ ଜଣାବେ। ଭଲ୍ ନାଇଁ ଦିଶୁଥିଲେ ବି କମେଣ୍ଟ କରିଦେବେ ବୋଲେ ତ ଭଲ୍ ନାଇଁ ଦିଶବାର୍ ବୋଲିକରି, କାରଣ ଆପଣମାନେ ହିଁ ମୋର୍ ସବୁ ବେଷ୍ଟ ଫ୍ରେଣ୍ଡ। ତ ହେଥିର୍ ଲାଗି ମୁଇଁ ଯାହା ବି ହେସି କିନି ମୁଇଁ ମନ୍ର କଥା ସବୁ ଆପଣମାନଙ୍କ ସାଙ୍ଗେ ସେୟାର କରିଦେସି, କିଛି ବି ମନରେ ନାଇଁ ରଖେଁ। ଆରୁ ତ ବସ୍ ସେଟା ଥିଲା କଥା। Ready, ready. କେନ୍ତା ଦିଶୁଛେ? ହଁ ହୋ, ଶୁନ ନୁ। କେନ୍ତା ଦିଶୁଛେ? ଲକ୍ଷ୍ମୀ ପ୍ରତିମା ପରି ଦିଶୁଛ ହୋ। ପୁରା ଲକ୍ଷ୍ମୀ। କାଲକେ ଚାଣ୍ଡାଲୁଣି ନା। କେନ୍ ତାରିଫ କରସ? ଗୁଏଲ ଦେଲା ବି ତାରିଫ ଟିକେ ସୋର। ମୁଇଁ ଗୁଏଲ ତମର ମୁହଁରୁ ଏତ୍କି ଗୁଏଲ ଖେନ୍ନା ଯେ କିନି ମତେ ତାରିଫ ବି ଗୁଏଲ ଗୁଏଲ। ହେନ୍ତି ଗୁଏଲ ଦେବା ହେଲେ ଆନି ଆସିତି କେଁ? ନୂଆ ପାଞ୍ଜୁଲି ଘିନ୍ନି ରୂପାରଟା ଦେଖ। କେତେ ପଡ଼ଲା ହୋ? ହେଟା ଆର୍ କୁହାଯାଏସି କେଁ? କାଣା ଭିଡିଓ କରସନ୍ ଯେ ସେ ଭଗବାନ ହିଁ ଜାନବା, ମୁଇଁ ତ ନାଇଁ ଜାନେ। ମାନେ ମୁଇଁ ସତେ କ୍ଲିୟର୍ ଦିଶୁଛେଁ କେଁ? ମୁଇଁ ପଚରେଇ ବି ଥିନି ଯେ କ୍ଲିୟର୍ ଦିଶୁଛେଁ କେଁ ବୋଲିକରି, ଲେକିନ୍ ସେ କହିଥିଲେ ଯେ ହଁ, ପୁରା ଝାକାସ୍ ଦିଶୁଛ। ମାନେ କାଣା କହେମି ସେ ଲୋକକେ, ମାନେ ଆଶାର ବାହାରେ ହିଁ ଅଛନ୍, ମାନେ କେବେ ମୋର୍ ଆଶା କଲା ଭିତରକେ ନାଇଁ ପସନ୍। ତ ଇନ ଇଟା ଗୁଟେ ପାଞ୍ଜୁଲ ଆନିଥିନି, ଯେନ୍ଟାକି ମୁଇଁ ଇହା ପିନ୍ଧିକରି ଦେଖଉଥିଲି କେନ୍ତା ଦିଶୁଛେ ବୋଲିକରି। ଲେକିନ୍ କାଣା ହେଲେ ଦେଖିବାର୍ କାଏଁ ଯେ ଆପଣମାନେ ହେଲେ କାଣା ଦେଖିବେ, ସବୁ ତ ଝିଲମିଲ୍ ଝିଲମିଲ୍ କରୁଛେ। ତ ଇନ ମୁଇଁ କାଲ୍କେ କନିଆ ଯଦି ନି ପହୁଞ୍ଚାମା ବେଲେ ବୋଲିକରି କିନି ଇଟା ଧରିଥିନି ଶାଢ଼ୀଟେ, କଟନ୍ ଶାଢ଼ୀଟେ ରାତି ପିନ୍ଧମି ବୋଲି, ଆରୁ ସମ୍ବଲପୁରୀ ଶାଢ଼ୀଟେ ଧରିଥିନି, ଆରୁ କିଛି ବି ନାଇଁ ଧରିଥିନି ବୋଲେ ତ ସବୁ ତ ପିନ୍ଧିକରି ଯାଇଛେଁ। ସ୍କାର୍ଫ ଗୁଟେ ଧରି ପକେଇଥିନି, ଯଦି ମୁହଁ ମୁହାଁ ପୁଛବାର୍ ଲାଗି ବୋଲିକରି। ତ ଇ ବେଗ୍‌ରେ କିନି ଯଦି କେନ୍ ଟିକେ ଯଦି ଯିବାର୍ ଥିବା, ଏନ୍ତା ଛୋଟ୍ ମୋଟ୍ ଜାଗା ଯଦି ଦିନେ ପହରେ ବେଲେ ଲାଗି ଯିବାର୍ ଥିବା ବେଲେ ଏନ୍ତା ଧରିକରି କାଣା ଗୁଟେ ଯାଇପାରବ, ସେ ହିସାବରେ ହିଁ ମୁଇଁ ଘିନିଥିଲି। ତ ଚାଲନ୍ ଫିର୍ ତାଲା ତୁଲି ଦେଇକରି ଜଲ୍ଦି ସେ କରି ବାହାରିମା। ଆର୍ ବହୁତଟେ ଆମେ କଥା ହେଇଥିନୁ, ଲେକିନ୍ ମତେ ଭଲ୍ ନାଇଁ ଲାଗଲା ସେ ଆବାଜଟା ଦେବାର୍ ଲାଗି, ହେଥିର୍ ଲାଗି ମୁଇଁ କାଟିଦେଲି। ତ ଆରୁ ଇନ କିନି ବେଗ୍‌କେ ତାଲା ଗୁଟେ ଦେଇ ଦେଇଥିସି କି ପାୱାର ବ୍ୟାଙ୍କ ଅଛେ, ବ୍ଲୁଟୁଥ୍ ଅଛେ, ଏନ୍ତା ସବୁ ଅଛେ କିନି, ତ ହେଥିର୍ ଲାଗି ଏଟାକେ ତାଲା ଦେଇକରି କିନି ସେ ତାଲାକେ ଭିତର୍ ସାଇଡ୍‌ରେ ଏନ୍ତା ପସେଇ ଦେଇଥିମି, ଯେନୁ କି ଜାନି ବି ନାଇଁ ଯେ ତାଲା ବି ଦିଆ ହେଇଛେ। ଆମେ ଆସିକରି ପହଞ୍ଚି ଗଲୁ ଜଙ୍ଗଲ ଭିତରେ। ଦେଖି ପାରୁଥିବେ, ସବୁ ଆଡୁ ପୁରା ଖାଲି ଜଙ୍ଗଲ ଜଙ୍ଗଲ। ଆରୁ ରାସ୍ତା ଆଗେ ବିଲକୁଲ ଭଲ୍ ନାଇଁ ଥିଲା, ପୁରା କଦର୍ଯ୍ୟ ଥିଲା। ତ ଏଥର କିନି ରାସ୍ତା ବନୁଛେ, ଇଟା ଜଙ୍ଗଲ ଭିତରେ ବି ରାସ୍ତା ବନୁଛେ, ତ ଠିକ୍ ମାନେ ମାଏଟ୍ ପାଟୁଛନ୍। ତ ଆରୁ ଦେଖି ପାରୁଥିବେ କେତେ ଖାସ୍ ବନିଛେ। ତ ଇନ ସିମେଣ୍ଟ କି ଡାବର କାଣା ଦେବେ ବୋଲେ। ତ ଜଙ୍ଗଲ ଭିତରେ ବି ଗୁଟେ ଘର ଅଛନ୍, ସେଟା ବି ପହରିଆ ଲୋକ୍ ସାୟଦ୍ ବାଗି ଲାଗ୍ସି, ଜଙ୍ଗଲର ଜଗାଜୁଗି ବି କରସନ୍। ଆରୁ ତାପରେ କିନି ତଲ୍ ଘରେ ନାକେ ଥିଲା କି ହୋ? କେନ୍ ହୋ? ମୁଇଁ ଜାନି ନି ପାରିଥାଇ। ହଁ, ତମେ ଆରୁ ଦେଖ, ବିନା ଷ୍ଟାର୍ଟରେ ଗାଡ଼ି କେତେ ଜୋର ଗଡୁଛି ଯେ। ଘୁଁ କନି। ସତେ, ମୁଇଁ ମାନେ ସେ ଘେଚେଂ ଘେଚେଂ ଲାଗେ ଅନୁମାନ ନାଇଁ କରିଥି, ଆଜ୍ ଅନୁମାନ କରୁଛେଁ। ମାନେ ତ ରାସ୍ତା ଖୁବ୍ ଭଲ୍ ବନବା। ବସ୍ ବୁସା ଚାଲଲେ ଏକ ନମ୍ବର ନା, ଆମେ ଖଡ଼ିଆର ଯିବାର୍ ଲାଗି ବୁଆ। ଇଚ୍ଛା କଲେ ଖଡ଼ିଆର ଉଡ଼ି ଦେମୁ ଛୁଟ। ଏନ୍ତି ସିନାପାଲି ବୋଲୁଥିନୁ, ଇଚ୍ଛା ଲାଗଲେ ଭାଗି ଯିମୁ ରେ ବୋଲିକରି। ସେ ବ୍ରିଜ୍, ସେ ହେନର୍ ସେ ଯେନ୍ ଇଟା ଅଛେ ଯେ ଆମ୍ ଗୁରେ ଆମ୍ ତୁଲମା। ଚାଲ। ଆସିକରି ଆମେ ପହଞ୍ଚି ଗଲୁ ନା, ଆରୁ ନାସ୍ତା ପତର୍ ବି ଖାଇଦି ସାରଲୁ ନା। ତାପରେ ବାହାରେ ଟିକେ ଆମେ ଫଟୋ ସୁଟ୍ କରୁଥିନୁ ବୋଲେ ତ। ଆର୍ ତାପରେ କିନି କନ୍ୟା ଟୁକେଲ୍ ଘରେ, ମାନେ ସେ ବରପିଲା ଘରେ ଆସିଲେ ପିନ୍ଧାନି କରି। ତ ପିନ୍ଧାନି ସରଲା ପରେ କିନି ଆମେ ଖାଇ ଆସିଥିନୁ। ଆରୁ ପୁରା ଲାଇଟ୍ ସାମ୍ନାରେ ବସିଥିନୁ ମୁଇଁ, ଜାନିଛ ତ, ମୋର୍ ମୁହଁରେ କେତେ ଭଲ୍ ଲାଇଟ୍ ପଡୁଥିଲା। ଆରୁ ଯେନ୍ ପିନ୍ଧାନି ଗାଡ଼ି ଆସିଲା କିନି, ତାପରେ ଆମେ ଖାନା ପିନା ସାରିଦେନୁ। ବରଯାତ୍ରୀ ଟିକେ ଲେଟ୍‌ରେ ଆସ୍ବା ବୋଲିକରି କହୁଥିଲେ କିନି, ହେଥିର୍ ଲାଗି ଜଲ୍ଦି ଜଲ୍ଦି। ତ ଆପଣମାନଙ୍କୁ ଫେର୍ ଦେଖାସି ମୁଇଁ, ରହ। ତ ଇନ ଦେଖି ପାରୁଥିବେ ମଟନ୍ ଆରୁ ଦାଏଲ୍ ଆର୍ ଖଟା ଆର୍ ଭାତ୍, ତାପରେ କିନି ପାଏସ୍ ବି ଦେଇଥିଲେ। ମୁଇଁ ତ ଦୁଇ ଥର ପିଇଥିନି, ଟିକେ ଟିକେ, ମାନେ ସେ ଛୋଟ୍‌ଟା ଗ୍ଲାସ୍ ନେଗେ ତ ହେଇତି, ଆରୁ ତ ମସ୍ତ ଜମି ଯାଇଥିଲା। ଖାଇଲ ହୋ, ପେଟ୍ ଉସ୍କି ଯାଇଛେ ଯେ। ଖାଇଲ। ତମେ ତ ବୁଆ ଗଲା ବେଲି ଖୋଇଥିଲ ଯେ ଆସବାର୍ ତକ୍। ନାଇଁ ହୋ, ମଜା ନାଇଁ ଲାଗେ। ହେଁ? ମଜା ନାଇଁ ଲାଗେ। ତମକେ ହେଲେ ଡାକିଥିତି କିନି। ତମେ ହେଲେ ଖାଇଥିତ। ମୁଇଁ ତ କହିଲି ଲୋକେ। ଆମେ ଗୁଟେ ବସି ଦେଇଛୁଁ ଆର୍ ମୁଇଁ ଖାଏସି ନା ବୁଆ, ମତେ ପାଞ୍ଚ ଥର ଦେଲେ ବି ମୁଇଁ ଖାଇଦେମି। କୁକୁଡ଼ା ମାଂସ ବାଗି ନି ଖାଇପାରେ। ପ୍ରସେସନ୍ ସରଲା, ବାହାଘର୍ ହେବାର୍ ଅଛେ। ଷ୍ଟେଜ୍ ବି ବନେଇଥିଲେ, ଲେକିନ୍ ଷ୍ଟେଜ୍ କିଜାନି କାମ୍‌କେ ଆସ୍ଲା କି ନାଇଁ ଯେ ମୁଇଁ ନାଇଁ ଜାନେ, ମୁଇଁ ତ ଶୁଇଦେଲି। ତ ମତେ ଚଷମା ବି ମୋର୍ ବେଗ୍‌ରେ ରହିଯାଇଥିଲା, ତ ମୋର୍ ଆଁଖ୍ ବହୁତ୍ ଜଲୁଥିଲା। ଆର୍ କାଁ ହେଲା ଯେ କିନି ମୋର୍ ମୋବାଇଲ୍‌ର ଯେନ୍ କ୍ୟାମେରାର ଭଏସ୍‌ଟା ନାଇକେ ପୁରା ଅଫ୍ ହେଇଯାଇଛେ, ମୁଇଁ ବି ନାଇଁ ଜାନେ। ତ ବିଲକୁଲ୍ ବି ଆବାଜ୍ ନାଇଁ ଆସ୍ବାର୍। ଆର୍ ଇଟା ତାପରେ ଆମେ ସକାଲୁ ସକାଲୁ ଉଠିକରି ପଲେଇ ଆସୁଛୁଁ। ତ ନାଇଁ ଯାଇ କନିଆ ନାଇଁ ପହଞ୍ଚେ, କାଏଁଥିର୍ ଲାଗି ନାଇଁ ଯେ ମୁଇଁ ଆଗ୍‌କେ ଆଗ୍‌କେ କହୁଛେଁ। ତ କାଣା ହେଇଛେ କି, ଇଟା ତ ଯେନ୍ ଚଢ଼ବାର୍ ରାସ୍ତା ଏ ବଲ ତ, ଉତରିଲା ବେଲେ ବ୍ରେକ୍ ଫେଲ୍ ହେଲେ ପୁରା ମରିଯିବାଟା ଏ। ହେନ୍ତା ରାସ୍ତା ଇଟା, ଯେନ୍ ଆମର୍ ଗାଁ ସାଇଡ୍‌କେ ଯେନ୍ ଚଢ଼ାଉ ରାସ୍ତା ଅଛେ କିନି ଇଟା। ତ ଇନ ଆମେ ଚାଲଲୁ ଘର୍ ଲାଗି, ଆରୁ ସେନ କିନି ବରଯାତ୍ରୀ ଆସି ସାରଲା, ସବୁ ବିହା ବହନ ସବୁ ସରଲା, ତାପରେ କନିଆ ବି ବଟେଇ ଦେଇ ସାରଲେ, ତାପରେ କିନି ଲାଷ୍ଟରେ କିନି ଜଣକର୍ ଡେଥ୍ ହେଇଗଲା। ବୁଢ଼ା ବୁଢ଼ୀ ଲୋକଟେ ବଲ ତ ଡେଥ୍ ହେଇଗଲା। ତ ତାପରେ କିନି ବିହା ତ ସରିଥିଲା ନା, ତ ବରଯାତ୍ରୀ ବି କନିଆହାରି ସବ୍ ଯାଇ ସାରିଥିଲେ ନା। ତ ରିସେପସନ୍, ଯେନ୍ କନିଆ ନି ପହୁଞ୍ଚାସନ୍ ନାଇଁ କେଁ, ଯେନ୍ କାଣା କହେସନ୍ ଏଟା, ସାମାନ ପତର୍ ନି ଦେସନ୍, ତ ହେତେ ବେଲିଆ କିନି ଲୋକମାନେ ମହୁଲ୍ ବି ବେଟି ଆସ୍ଲେ ନା, ଆମେ ଏଛନ୍ ଘରକେ ଯାଉଛୁଁ। ତ ସେତେବେଲକେ କିନି ଆର୍ କେନ୍ତା କରବେ କହ, ଛିତୁ ଖେଲେ ତ ଆମେ ବି ଛିତୁ ଖେନୁ ନା ବଲ ତ। ତ ଏନା ତାପରେ ଅଂଶିକାକେ ନାଇଁ ଛି, ମତେ ନାଇଁ ଛି ବୋଲିକରି କହୁଥିନି। ଆରୁ ତାପରେ ଆମେ ସବୁ କପଡ଼ା ତା ପାଲଟିଲୁ, ଗାଧି ବୁଡ଼ି ପକାନୁ ବଲ ତ। ହେଥିର୍ ଲାଗି ସାମାନ ନି ପହୁଞ୍ଚାନୁ ନା। ଆର୍ ମୁଇଁ ବହୁତ ସାରା କାଣା କଥା ହେଇଥିଲି, ବାକି ଇଚ୍ଛା ଥିଲା ସେନକେ ନି ପହୁଞ୍ଚାବାର୍ ଲାଗି, ଲେକିନ୍ କେଁ କର୍ମା କହ? ହେ ତ ପାର୍ଲା ନାଇଁ, ଯାଇ ତ ପାର୍ଲୁ ନାଇଁ। ତ ମତେ ଇଚ୍ଛା ଥିଲା ଆକ୍ଚୁଆଲି, ହେଥିର୍ ଲାଗି ଆକ୍ଚୁଆଲି ଆମେ ଯାଇଥିଲୁ ଯେ କନିଆ ନି ପହୁଞ୍ଚାମୁ ସେ ଗାଁକେ ବୋଲିକରି। ଲେକିନ୍ ସମ୍ଭବ୍ ନାଇଁ ହେଇପାର୍ଲା। କାହାର୍ ଜୀବନ୍ ମରଣ୍ କେବେ ରଖିପାର୍ବ କେଁ? ବୁଢ଼ା ବୁଢ଼ୀ ଲୋକ୍ ସେଟା ବି। ତ ଆର୍ କେବେ ଗୁଟେ ସାମାନ୍ ନେଇ ଦେବେ ସେଟା, ତ ସେତେବେଲେ ଆର୍ କେନ ଆର୍ ଆମେ ଯିମୁ ତାଲି, ଆମେ ନାଇଁ ଯାଉଁ ନା। ବାକି ସେ ମେନ୍ସି କହୁଥିଲେ ବେଲେ ମୋର୍ ଭାଇ ଗୁଟେ, ମାନେ ଦେବ୍ର ତାକର୍ ନନା, ତାକର୍ ବାପାର୍ ଭଉଣୀର୍ ପିଲାର୍ ଲାଗି ଆନବେ ସେ ଘରର୍ ମଝିଆ ଟୁକିଲ୍‌କେ। ତ ସେଥିର୍ ଲାଗି ଆମକେ ବି ଇନଭାଇଟ୍ କରିଥିଲେ, ତ ଆମେ ବି ଯାଇଥିନୁ ଆରୁ। ତ ସେ ଆଡ଼ୁ ଲୋକ୍ ବାକ୍ ଏ ବଲ ତ ପରୁକେ ସେ ଘରକେ ଆର୍ ଫେର୍ ଥରେ ଆମେ ଯିମୁ ବରଯାତ୍ରୀ ଏସୁ କନୁଆ ଯାଇଥିନୁ, ଆର୍ ପରୁକେ ବରଯାତ୍ରୀ ଯିମୁ ସେ ଭାଇର୍ ତରଫରୁ ଆରୁ। ତ ସେତେବେଲେ ସବୁ ଭିଡ଼ିଓ କରମି ମୁଇଁ। ଏଥର କିନି ମୁଇଁ ଶୁଇଦେଲି ରାତି। ବିହା କିନି ବହୁତ ଭଲ୍ କଲେ ବୋଲିକରି। ତ ମୁଇଁ ଇଟା ଗୁଟେ ଦେଖିଲି କ୍ରିଏଚର୍ ଦେଖ, ତ ମୁଇଁ ପୁରା ଡରିଗନି ଜାନିଛ, ଇ ଟେଣକୋକେ ଦେଖିକରି। ଆରୁ ପୁରା ଗଛ୍ ସାଙ୍ଗେ ପୁରା ସମାନ ହେଇଛେ ଜାନିଛ ତ। ତାପରେ କିନି ଯେନ୍ ଦେବ୍‌କେ କହେଲି ଯେ ବିହା ପୁରା ଅଲଗା, ଆମର୍ ଇଆଡ଼େ ପୁରା ଅଲଗା କରିଥିଲେ ପରେ ବିହା। ତ ମୁଇଁ କହେଲି ଯେ ଟିକେ ଭିଡ଼ିଓ କରିଦେବ ବୋଲିକରି। ଚେତା ଥିଲି ମାନେ, ମୁଇଁ ତ ଶୁଇ ପଡ଼ନି, ମୋର୍ ଆଁଖ୍ ଜଲ୍ଲା ଯେ, ଲେକିନ୍ ଭିଡ଼ିଓ ଟିକେ ବି ନାଇଁ କରିଦେଲେ। ମୁଇଁ ଗୁଟେ ବି କପଡ଼ା ନାଇଁ କେଁ ନି ଥିଲାଟା ନାଇଁ ପିନ୍ଧବାର୍, ସେଟାକେ ସବୁକେ ଫେର୍ ବି ଅଖଲାବାକେ ପଡ଼ବା। ଶାଢ଼ୀ, ସ୍କାର୍ଫ, କପଡ଼ା ଲତା ଯାହା ବି ନାଇଁ ଥିନି, ଗୁଟେ ବି ନାଇଁ ପିନ୍ଧି। ଆରୁ ଇଟା ସବୁ ପାଲ୍ଟି କରି ଏବେ ହିଁ ତୁରନ୍ତ ଗାଧମୁ। ଆରୁ ଦେବ୍ ବି ଓଲ୍ଟା ଗୋଟେ ପିନ୍ଧି କରି ପାଲ୍ଟି ଦେଲେ ନା। ଆରୁ ସେମାନେ ଏବେକା ଯିବେ ବଜାର, ମୁଇଁ ଭିଡ଼ିଓଟାକେ ଇନ ଏଣ୍ଡ କରସି। ଦେଖା କରମି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍‌ରେ। ଆଶା ଯେ ଆପଣମାନଙ୍କୁ ଭଲ୍ ଲାଗିଥିବା। ଆର୍ ଯଦି ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ, ନାଇଁ ପାସରିବେ। ତ ମୁଇଁ ଜଲ୍ଦି ସେ ଚେଞ୍ଜ କରସି, ଆରୁ ତାପରେ ମୁଇଁ ଗାଧି ବୁଡ଼ି ପକାସି, ଆର୍ ଭିଡ଼ିଓଟାକେ ଇନ ଏଣ୍ଡ କର୍ମା। ଆର୍ ସେମାନେ ତ ବଜାର ଚାଲଲେ ତାକର୍ କାମରେ ସେମାନେ, ମୋର୍ କାମରେ ମୁଇଁ। Bye bye, take care.